ଯେନ୍ ମାରିଦେବ କିନେ, ସବୁ ତାମାନେ ଲାଲ୍ ଲାଲ୍ କଲର୍ ତାମାନେ ସବୁ ମରି ଯାଉଛେ। Hello guys, welcome back to the another vlogs. ଆଉ କେନ୍ତା ଅଛ ଭାଇମାନେ? ତ ଭାଇମାନେ ଦେଖ, ଆଜିର ଭ୍ଲଗ୍ଟା ଆକ୍ଚୁଆଲି ବହୁତ ୟୁନିକ୍ ହେବା ହେଲା। କିଆଁ ହେଲେ ବେଲେ ଭାଇମାନେ ଦେଖ, ତାମାନେ ଆଜିର ଯେନ୍ ଭ୍ଲଗ୍ଟା ଅଛେ କି ଭାଇ, ତାମାନେ ମୁଇଁ ଆକ୍ଚୁଆଲି ଗୁଟେ ତାମାନେ ଲଟାମରା ତାମାନେ ତୁମକେ ରିଭ୍ୟୁ ଦେମି ହେଲା। ସୋ, ତାମାନେ ସେ ଲଟାମରା ତାମାନେ କେନ୍ତା ୟୁଜ୍ କରବ, ତାମାନେ କେତେ ଦିନ ପରେ ତାର ରିଜଲ୍ଟ ବାହାରୁଛେ, କାଣା ବାହାରୁଛେ, ତାମାନେ ସବୁ ପୁରା ଡିଟେଲ୍ସରେ ବତାମି ହେଲା। ତ ଭିଡିଓରେ ପୁରା ବନି ରହୁଥ ହେଲା। ଆଉ ଯେନ୍ ଉଷ ଆକ୍ଚୁଆଲି ଆମେ ମାରମା କିନି ଆଜି, ସେ ଉଷ ତୁମକେ ଦେଖ, ଦେଖ। ସୋ, ଦେଖିପାରୁଥିବ ଭାଇ, ତାମାନେ ଏଇଟା ଗନର ହାର୍ବିକେଟ୍ ଲେଖା ହେଇଛେ ହେଲା। ସୋ, ଇଥିରେ ଏତେ ଡିଟେଲ୍ସ ମୁଇଁ ନାଇଁ ନି ବୋଲ ତ, ବାକି କି ତାମାନେ ଇଟା ତାମାନେ ଆଜିକା ଟେଷ୍ଟ କର୍ମା ହେଲା, ରିଭ୍ୟୁ ଦେମି କେନ୍ତା କେନ୍ତା ହେବା, କାଣା ହେବା ଯେ। ତ ଭିଡିଓରେ ପୁରା ଲାଷ୍ଟ ତକ୍ ବନି ରହିଥ ହେଲା। ଆଉ ଚାଲ, ଭିଡିଓକେ ଜହ ବଡ଼ ନା କରୁଁ, ଜଲ୍ଦି ଷ୍ଟାର୍ଟ କର୍ମା ହେଲା। ତ ଗାଇସ୍, ତ ଦେଖିପାରୁଥିବ ହେଲା, ତାମାନେ ଇଟା ଆମର ମେସିନ୍ ହେଲା। ଆଉ ତାନେ ଇଟା ହଉଛେ ଆମର ଉଷ, ତାମାନେ ଯେନ୍ତା ଲିଟ୍ରିଆଡ଼ ହେଲା, ଆର୍ ଆମକେ ତାନେ ଇଟା ପଡ଼ିଥିଲା 600 ଟଙ୍କା। ସୋ ଆକ୍ଚୁଆଲି ଗୁଟେ ଯଦି ଇଟା ଆକ୍ଚୁଆଲି ଢୋଲ କହେସନ୍ ନା, ଯଦି ଇଥିନ୍ ଯଦି ଫୁଲ୍ ଯଦି ପାଏନ୍ ଭରିଦେବ କିନି ଭାଇ, ମେସିନ୍ରେ, ତାନେ ଦୁଇ ଖାପନି ଦେସନ୍ ହେଲା। ସୋ ଯେଉଁ ତାନେ ଆମେ ଆକ୍ଚୁଆଲି ସବୁ ଭର୍ତ୍ତା ଭର୍ତ୍ତି ସବୁ ହେଇସାରିଲାନ ହେଲା, ଖାଲି ଏତ୍କି ଆଜି ତାନେ ମାରବାର୍ ଅଛେ। ତ ଚାଲ ମାରମା, କେନ୍ତା କେନ୍ତା ହଉଛେ ତାପରେ ଦେଖମା ଆଗକେ ହେଲା। ଯାଅ। ପହେଲା ତ ଗାଇସ୍ ତାନେ ଏଇଟା ସବୁ ମାରମା ହେଲା, କେନ୍ତା କେନ୍ତା ଅଛି ଯେ। ଆଉ ତାନେ ଏଇଟା ତୁମେ ପହେଲା ଦେଖିଥ ହେଲା, ଆଫ୍ଟର ଆଉ ବିଫୋର ତାନେ ଫେରି ଦେଖମା ହେଲା। ତ ମାରୁଁ ଏଇଟା। ଆଉ ଗୁଟେ ଜିନିଷ୍ ଭାଇ ଦେଖ, ତାମାନେ କିନି ଆମର୍ ତାନେ ଇଟା ଆକ୍ଚୁଆଲି ବ୍ୟାଟେରୀ ବାଲା ମେସିନ୍ ହେଲା, ତ ତାନେ କମ୍ ସେ କମ୍ ତାନେ ଚାର୍ ପାଞ୍ଚ ତାନେ ଢୋଲ୍ ତାନେ ମାରି ହେସି ହେଲା। ସୋ, କେତେ ଚାର୍ଜ ଅଛେ କିଆନି ହେଲା, ବାକି ଦେଖୁଁ ମାରି କରି କେତେ କେତେ ହେବା ଯେ। ଆଉ ଇଟେନ୍ ଭାଇ ଦେଖ, ଲଟା ମାନେ ଯେନ୍ ଅଛେ କିନି, ଅଧା ଲଟା ତାନେ ବଡ଼ ବଡ଼ ଥିସି ହେଲା, ବାକି ସେଟା ତ ମରସି ହେଲା, ଆମେ ବି ଜାନିଛୁ ହେଲା। ବାକି ଛୋଟ୍ ଛୋଟ୍ ଲଟା ତାନେ ଯେନ୍ ଏଟା ଚିରମୁଲି ଟାଇପ୍ର କିନି, ଭିତରଟା ମରବା କି ନାଇଁ ତାନେ ଦେଖମା ହେଲା। ଆଉ ଦେଖ, ଇଟା ବି ତାନେ ମାରମା ହେଲା, ଇ ଗଛଟା ବି ମାରମା, ମରବା କି ନାଇଁ ଯେ ସବୁ ଦେଖମା। ତ ମାନେ ଆକ୍ଚୁଆଲି କିନି ଦେଖ, ଆମେ ତାନେ ସବୁଆଡ଼କେ ତାନେ ଯେତେ ଯେତେ ମାରବାର ଅଛେ କିନି ସବୁ ମାରି ମୁରା ଦଉଛୁ ହେଲା। ତାପରେ ତାନେ ଆପଣଙ୍କୁ ଖାଲି ତାନେ ରିଜଲ୍ଟ ଦେଖାମୁ ହେଲା, କେନ୍ତା କେନ୍ତା ହେବା, କେତେ ମରବା ହେଲା। ତ ଭିଡିଓରେ ଲାଷ୍ଟ ତକ୍ ବନି ରହିଥ ହେଲା। ଆଉ ତାନେ ଏଇଟା ମାରି ସାରିଲା ବାଦ ତାପରେ ଫିର୍ 7 ଦିନର ତାନେ ରିଜଲ୍ଟ ଜଣାଯିବ ହେଲା। ଚାଲ ମାରୁଁ ଉଷ ଉଷା କେନ୍ତା ହଉଛେ ଦେଖମା। ତ ଗାଇସ୍, ତାମାନେ ଇହାଦେ ସବୁ ତାମାନେ ଆମେ ଉଷ ଉଷା ସବୁ ମାରି ସାରିଲୁନ ହେଲା। ଆଉ ତାମାନେ ଆମକେ ଆକ୍ଚୁଆଲି ତାନେ ରିଜଲ୍ଟ କି ତାନେ ଟିକେ ୱେଟ୍ କରା ପଡ଼ବା ହେଲା। ତ ଆକ୍ଚୁଆଲି ଦେଖ, ମାନେ ଆମେ ଆକ୍ଚୁଆଲି ଯେନ୍ ଉଷ ଆନିଥିଲୁ କିନି, ସେମାନେ ତ ଆକ୍ଚୁଆଲି ତାନେ କମ୍ ସେ କମ୍ 5 ଦିନ ତାନେ ୱେଟ୍ କରବ, ତାପରେ ରିଜଲ୍ଟ ଜଣା ପଡ଼ବା ବୋଲି କହୁଥିଲେ ହେଲା। ତ ଠିକ୍ ଅଛେ ହେଲା, ଆମେ ବି ତାନେ 5 ଦିନ ୱେଟ୍ କର୍ମା ହେଲା। 5 ଦିନ ପରେ ତାମାନେ କେନ୍ତା ରିଜଲ୍ଟ ବାହାରୁଛେ, କାଣା ହଉଛେ, ତାନେ ତମକେ ତାନେ ଭିଡିଓରେ ଦେଖଉଛେ ହେଲା। ତ ଯେଉଁ ଆଉ ଗୁଟେ ଜିନିଷ୍ ଭାଇ ଦେଖ, ତାନେ ଯେନ୍ ମାନେ ବି ତାମାନେ କିନି ତାନେ ଇ ଉଷ ତାନେ ୟୁଜ୍ କରୁଛ କିନି, ତାମାନେ ଦେଖ ଭାଇ, ତାନେ ଟିକେ ତାନେ କେୟାରଫୁଲି ତାନେ ୟୁଜ୍ କର ହେଲା। ପହଲା ଜିନିଷ୍ ଦେଖ ଭାଇ, ତାନେ ଇଟା ତାମାନେ ଦେଖ, ଯେନ୍ ଉଷ ଅଛେ କିନି, ଆଁଖ୍କେ ଢୁକବାର ଡର ଥିସି, ତାନେ ବହୁତ କିସମ ତାନେ ଡର ଥିସି ହେଲା। ତ ଯଦି ଯେନ୍ ମାନେ ବି ତାନେ ଇ ଉଷ ତାନେ ୟୁଜ୍ କରୁଛ କିନି, ପହଲା ତ ଚଷମା ଲଗ ହେଲା, ତାପରେ ହାତେ ଯଦି ଗ୍ଲୋଭ୍ସ ଅଛେ ହେଲେ ଗ୍ଲୋଭ୍ ଲଗ, ଆଉ ତାନେ ଯେତେ ତାନେ ଇ ଲୋକ୍ ନିଜର ଉପରେ ତାନେ ସିକ୍ୟୁର ରହିପାରବ କିନି ଭାଇ, ହେତ୍କି ଭଲ୍ ହେବା ହେଲା। ତ ଚାଲ ତାନେ ଭିଡିଓକେ ଆର୍ ଜହ ବଡ଼ ନା କରୁ ହେଲା, ତାପରେ ଆମେ ରିଜଲ୍ଟ ଦେଖୁ ହେଲା। ଚାଲ ରିଜଲ୍ଟ ଦେଖୁ ତମେ କେନ୍ତା କେନ୍ତା ହେଇଛି ଯେ। Several days later. Finally ଆଜିକା ଭାଇ କିନି ତାମାନେ ଆମର୍ ଉଷ ମାରବାର୍ ତାନେ 5 ନମ୍ବର ଦିନ ପଲେଇ ଆଲାନ ହେଲା। ଆଉ ଭାଇ ତାନେ ବହୁତ୍ ୱେଟ୍ କରିଦେଲି ନା ତମକେ। ତ ଭାଇ ଆଜିକା ପୁରା ରିଜଲ୍ଟ ଦେଖମା ହେଲା, କେନ୍ତା କେନ୍ତା ଅଛେ ହେଲା। ତ ଯେଉଁ ପହଲା ତ ତାନେ ଦେଖ, ତାନେ ଯେନ୍ ବାଉଣ୍ଡ୍ରି ସାଇଡ୍ଟା ମାରିଦେଲା କିନି, ହେନଟା ଦେଖମା। ତାପରେ ତାନେ ଯେନ୍ ବହୁତ୍ ଲଟା ଅଛେ ବଡ଼ ବଡ଼ଟା, ସେନଟା ବି ଦେଖମା ହେଲା। ତ ଯେଉଁ ଯିମା ପହଲା ସେ ବାଉଣ୍ଡ୍ରିଟା ଦେଖମା, ତାପରେ ସେଆଡ଼ଟା ଦେଖମା। ତ ଭିଡିଓରେ ବନି ରହିଥ ହେଲା। ଗାଇସ୍, ଦେଖି ପାରୁଥିବ ହେଲା, ତାପରେ ସବୁ ଲଟା ଯେନ୍ ଅଛେ ପୁରା ଲାଲ୍ ଲାଲ୍ କଲର୍ ହେଇକି ତାନେ ମରି ବସଲାନ ହେଲା। ଆଉ ଏ ଦେଖ ପୁରାପୁରି। ଆଉ ବି ତାନେ ବହୁତ ଜାଗାର ତାନେ ଲଟା ମାନେ ଦେଖମା, କେନ୍ତା ଟାଇପ୍ର ତାନେ ଲଟା ମରୁଛେ, କେନ୍ତା ଟାଇପ୍ର ନାଇଁ ମରୁଲା। ତ ଚାଲ ଆଗକେ ଯିମା ହେଲା। ଇଟା ପୁରାପୁରି କିନି ଅରିଜିନାଲ୍ ରିଜଲ୍ଟ ହେଲା। ତାନେ 5 ଦିନ ଭିତରେ ତାନେ ପୁରାପୁରି ସବୁ ଲଟା ତାନେ ଯେନ୍ ଯେନ୍ ଜାନ ମାରିଦେବ କିନି, ସବୁ ତାନେ ଲାଲ୍ ଲାଲ୍ କଲର୍ ତାନେ ସବୁ ମରି ଯାଉଛେ। ବାକି ଏତ୍କି ଯେ ତାନେ କେତେଟା ଜାଗାନ କିନି, ଇନ୍ତା ଯଦି ଲଟା ଅଛେ କିନି ଭାଇ, ଇ ଲଟା ମାନେ ଟିକେ ମରି ନାଇଁ ପାରବାର୍, କେନ୍ତା ଟିକେ ଲେଟ୍ ଲାଗୁଛେ ହେଲା। ତ ଉଷ ଆକ୍ଚୁଆଲି ବହୁତ ଭଲ୍ ଅଛେ ଭାଇ। ଆଉ ଯାହାକେ ଦିନ ମାରବାର୍ ଅଛେ କି ନି, ଇ ଉଷକେ ତାନେ ୟୁଜ୍ କରି ପାର ତମେ ହେଲା। ଆଉ ଦେଖ ଭାଇ, ଇଟା ଆକ୍ଚୁଆଲି ଇ ଲଟା ଜାନି କି ନି, ଇ ଲଟା ବି ଆକ୍ଚୁଆଲି ମରବାର୍ କଥା ନାଇଁ ମରି ହେଲା। ସୋ, ତାମାନେ ଲଟା ଜାନିକରି ବୋଧେ କି ନି ଉଷଟା କାମ୍ ଦଉଛେ ହେଲା। ତାମାନେ ଯେନ୍ତା କି ତାନେ ଦେଖି ସାରଲ ହେଲା, ତାନେ କେନ୍ତା ତାନେ ଖତରନାକ ହିସାବେ ତାନେ ଲଟା ମରୁଛେ ହେଲା। ଆଉ ମାନେ ଦେଖ ଆକ୍ଚୁଆଲି କି ନି, ଲଟା ଏନ୍ ମରୁଛେ କି ନି, ଇ ଉଷରେ ଯେନ୍ ତାନେ ସ୍କ୍ରିନ୍ରେ ଦିଶୁଛେ, ଇ ଉଷରେ ଭାଇ ତାନେ କି ନି, ତମେ ଲଟା ଏନ୍ ମରୁଛେ ଭାଇ, କେତେ କିସମ ଲଟା ମରୁଛେ ବି, ଆଉ କେତେ କିସମ ଲଟା ନାଇଁ ବି ମରବାର୍ ହେଲା। ତ ଭାଇ ଦେଖ, ମୁଇଁ ତ ତାନେ ସଜେଷ୍ଟ କରମି ତାନେ ଭାଇ ନେ ଇଟା ୟୁଜ୍ କର ହେଲା। ଆଉ ଯେନ୍ ତାନେ ଆମର୍ ଯେନ୍ ତାନେ ଲହରିଆ ଲଟା ନା ଅଛି କେନ୍ ତାନେ ଲହ ଟାଇପ୍ର, ହେ ଲଟା ମାନେ ନାଇଁ ମରବାର୍ ଯଦି କି ନି ଭାଇ, ତମେ ଯେନ୍ତା କରିପାର କର ହେଲା, ଛାଞ୍ଚି ପାର, ଜାଣି ବି କରିପାର ହେଲା। ତ ଭାଇ ଆଜିର ବ୍ଲଗ୍ଟା ଏତ୍କି ଏ। ଯଦି ଭାଇ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ହେଲା। ଆଉ ଭାଇ ଫେର୍ ମିଲମା ନୂଆ ବ୍ଲଗ୍ରେ। ତ ଚલો ବାଏ, ଗୁଡ୍ ବାଏ ହେଲା।